ରୋଡରେ ଆସ୍ଲୁ, ଏଟା ଜହ ପାଏନ୍ ହେଇଗଲା ଯେ। ଟିକେ ବହୁତ କଷ୍ଟ ଲାଗୁଛେ। ସବୁ ଘର ଦୁଆର ସବୁ ତାଙ୍କର ଗାଁ ସାରା ସୁହା ଭାଇ କିଛି। ନମସ୍କାର ଦୋସ୍ତୋ, ମୁଇଁ ଅର୍ଜୁନ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ଯାଉଛୁ ଆମେ ସୁକ୍ତେଲ, ଲୋୟର ସୁକ୍ତେଲ ଡ୍ୟାମ୍ ବୁଲି, କାହିଁକି ନା ଆମର୍ ପିଏମ୍ ସାର୍ ନବୀନ ପଟ୍ଟନାୟକ ଉଦ୍ଘାଟନ କରି ଆଇବେ। ଆଜି ବହୁତ ମଜା କର୍ମା, ମସ୍ତି କର୍ମା, ସବୁ ଏନ୍ଜୟମେଣ୍ଟ ବହୁତ କର୍ମା। ଆର୍ ହେନ୍ତା ବି ଡ୍ୟାମ୍ ବି ଟିକେ ବୁଲି ଦେମା, ବହୁତ ଦିନ ପରେ ଯାଉଛେଁ ଡ୍ୟାମ୍, ବର୍ଷା ଟାଇମ୍କେ ଟିକେ ଯାଇଥିନି। ହ୍ୟାଲୋ ଗାଇସ୍, ଆରୁ ଆମେ ପହଞ୍ଚି ଯାଇଛୁ, ଆମେ ଭିତରେ ଭିତରେ ପହଞ୍ଚି ଯାଇଛୁ ଯେନ୍ ଡ୍ୟାମ୍ ଜାଗା। ଆଉ ଦେଖ, ସବୁ ଡ୍ୟାମ୍ର କାଠ, ଯେନ୍ ଜଲବୁଡ଼ି ଏରିଆର କାଠ ସବୁ ଏନେ କରି ଇନ ରଖିଛନ୍, ଗଦେଇ ଦେଇଛନ୍ ଇନ। ଆମେ ଭିତରେ ଭିତରେ ଯାଉଛୁ, ଯେନ୍ ଡ୍ୟାମ୍ ଶୁଖି ଯାଇଛେ, ହେତି ଯାଉଛୁ ଆକ୍ଚୁଆଲି ଆମେ। ଇଟା ଦେଖ, ଆମର୍ ସେ ଗୁଟେ ଗାଁ, ଆମର୍ ଜଲବୁଡ଼ି ଏରିଆର ଡ୍ୟାମ୍ ବି ଦିଶି ବସଲାନ ଆମକୁ ଟିକେ। ବହୁତ କଷ୍ଟ ଲାଗୁଛେ, ସବୁ ଘର ଦୁଆର ସବୁ ତାଙ୍କର ଗାଁ ସାରା ସୁହା ଭାଇ, କିଛି ଏକା ନିନ। ଖରା ଟିକେ ପଉଛେ, ମୋର୍ ଆଖି ଟିକେ ଦେଲେ ଏନ୍ତା ହଉଛେ। ଦେଖୁନ୍, ଦେଖୁଛେଁ ତୁମକୁ ଠିକ୍ କରି। ଦେଖ, ସବୁ ଇଟା ଗାଁ। ଇଟା ହଉଛେ ଜଲବୁଡ଼ି ଏରିଆ। ସେଟା ଡ୍ୟାମ୍ ଦିଶଛେ, ଡ୍ୟାମ୍। କିହେ ଲୋକ୍ ବାକି ନାଇଁ ଆବାର୍। ସବୁ ମରୁଭୂମି, ଗଛ୍ ଖୁଟ୍ ସବୁ କ୍ଲିନ୍। ଖତରନାକ ଭାଇ। ଭାଇ, ଡୁଙ୍ଗରିପାଲି ପହଞ୍ଚି ଗଲୁ ନା। ଏଇଟା ଗୁଟେ ଆକ୍ଚୁଆଲି ବନ୍ଧ ନାଇଁ ସେ, ଏଇଟା ଗୁଟେ ଡୁଲି ଏ, ଯେନ୍ ତଲ୍ ହେଇକରି ଅଛେ, ସେଟା ବନ୍ଧ ନା ଦିଶଛେ। ପାଏନ୍ ଟିକେ ଶୁଖି ବସଲା କି ଇଆଡ଼େ ଶୁଖି ଯାଇଛେ, ଏଇଟା ତମେ ଇ ଜାଗାରେ ପାଏନ୍ ଗଦା ହେଇଯାଇଛି। ଏଇଟା ଆକ୍ଚୁଆଲି ବନ୍ଧ ନାଇଁ। ଆର୍ ଡ୍ୟାମ୍ଟା ତ ଦିଶି ବସଲାନ, ଏଇଟା ହେନ ଡ୍ୟାମ୍ ଅଛି। ଯାଉଛୁ ଆମେ, ଦେଖଉଛୁ ତମକୁ। ଡ୍ୟାମ୍ ପହଞ୍ଚି ଗଲୁ ନ ଭାଇ ମାନେ। ଦେଖ, ଇତି ଟିକେ ବାଇକ୍କେ ନେବା ପଡ଼ବା, ଇତି ଯେ ହଉଛେ କେନ୍ତା। ପହଞ୍ଚି ଗଲୁ ଆମେ ଏନୁ। ଇତି ରୋଡ ହେ, ଲେକିନ୍ ପାଏନ୍ ଟିକେ ଯିବା ପଡ଼ବା। ବାଇକ୍ ନ ଥୁଇ ଦେଇଛୁ ଆମେ। ଆର୍ ଡ୍ୟାମ୍ର ଭ୍ୟୁ ଖତରନାକ ଅଛେ ଏଠି। ରୋଡରେ ପାଏନ୍ ହେଇଛେ। ଡ୍ୟାମ୍ର ବହୁତ ଦୂରେ ଏଇଟା, ନିହାତି 3 କିଲୋମିଟର, 4 କିଲୋମିଟର ହେଇଯିବା। ଏନୁ ଡ୍ୟାମ୍ ଅଛି। ମୋବାଇଲ ଛାଡ଼ି ଦେବୁ ନ, ତୁଇ ପରେ ଛାଡ଼ି ହେଇଯିବୁ। ଓ ଭାଇ, ଉତରି ଦେ। ରୋଡରେ ଆସଲୁ ମାନେ ଜହ ପାଏନ୍ ହେଇଗଲା ଯେ, ଟିକେ ବେଶୀ ପାଏନ୍ ହେଇଯାଇଛି। ଗନ୍ଦେ ସେ ଫସି ଗନୁ ଭାଇ ବେଟେ। ଜୁତା ପିନ୍ଧବୁ କାଁ ରେ? ପିନ୍ଧ। ଡ୍ୟାମ୍ ଶୁଖିଗଲେ ଏନ୍ତା ଏକା ଦିଶସି ଭାଇ। ହୀରାକୁଦର ଯଦି ଡ୍ୟାମ୍ ଶୁଖବା, ସବୁ ଏନ୍ତା ଏକା ଦିଶବା। This is the Dungripali village, ଯେନ୍ଟା ଅଛି ନେଇ ନ, ମରୁଭୂମି ହେଇକରି ଅଛି। ଇଟା ହଉଛେ ଡୁଙ୍ଗରିପାଲି ଭିଲେଜ ୟାର। କେନ୍ ଆଡ଼େ ଯିମା? ସିଆଡ଼େ, ସିଆଡ଼େ, ସିଧା। ସିଧା। ଚାଲ୍ ଦେଖମା, ଫିରି ଆମା, ଏତେ ଦୂର ଅଛି ନା। କେ କମ୍ ଦୂର ହେ, କିଛି ହେବା। ସେଠି ଯିମା। ଡୁଙ୍ଗରି ପାନି ସବୁ ଖାଲି ମନ୍ଦିର ଦିଶୁଛେ ସେଇଟା। ଆମର ଜଗନ୍ନାଥ ମନ୍ଦିର, ଶିବ ମନ୍ଦିର, ସରି। ସବୁ ଡୁଙ୍ଗରି। ଓ ଭାଇ, ଗାୟବ ୟାର। ଡୁଙ୍ଗରି ପାନି ନାଇଁ ହୁଏ। ବହୁତ ମନ ଦୁଃଖ ଲାଗ୍ସି ଭାଇ, ଏଇଟା ଦେଖିକରି। ଚା ଦୁକାନ ଥିଲା, ସରିଲା। ଦେଖା, ଦେଖା। ଏ ଭାଉଜ। ଡ୍ୟାମ୍ର ଆମର ଇ ସାଇଡ୍‌କେ ପଲେଇ ଆଇଛୁଁ, ଯେନ୍ ପାଏନ୍ ରହେସି ଆକ୍ଚୁଆଲି। ସେ ସାଇଡ୍‌କେ ଆମେ ପଲେଇ ଆଇଛୁଁ ଆରୁ ଅଛୁଁ। ଇନ ଆମର ଗୁଟେ ଭାଉଜ ଘର ଥିଲେ। ଲୁକ୍, ଏ ଭାଇ ଖତରନାକ ୟାର, ସବୁ ଧସକେଇ ଧୁସକା ଯାଇଛନ୍। ଯେବେ ଘଲ୍ ଥିଲା ସେବେ ଆଇଥିନି ବି ଇଆଡ଼େ। ଦେଖୁନ୍, ଇଟା ଆକ୍ଚୁଆଲି ଡ୍ୟାମ୍, ସେ ଦିଶୁଛେ ଆମର ଡ୍ୟାମ୍। ଏଦିକେ ଆମେ ଯାଉଥିନୁ ଝାଡ଼ା ଫାଡ଼ା ଡ୍ୟାମ୍, ଏଛେନ୍ ଡ୍ୟାମ୍ କ୍ଲୋଜ୍ ହେଇଯାଇଛେ। ଦେଖୁନ୍। ଇଟା ହଉଛେ ଡୁଙ୍ଗରିପାଲିର ସେ ମନ୍ଦିର, ଯେନ୍ଟା ଭାଇରାଲ ହଉଥିଲା, ଯେନ୍ଟା କି ସବୁ କିଛି ଧସକେଇ ଦେନ, ପ୍ରଭୁ ବି ଆଉ ନାହିଁ। ଟିକେ ଭିତରକୁ ଯିବେ ଦେଖମା। ଓ ଭାଇ ସାହବ, ଖତରନାକ ଅନ୍ଧାର ଦିଶେ ସବୁ, ଦରୱାଜା ବି ଖୁଲା। ୟା ଦେଖ ଏତ୍କି, ୟା ଗୁଟେ ବ୍ଲଗ୍‌ରେ ଯେତେବେଲେ ଆଇଥିନି ସେ ପାଏନ୍ ପୁରା ବହୁତ ବୁଡ଼ି ଯାଇଥିଲା ଏ ଘରର। ୟା ଦେଖ, ଆମର୍ ଡୁଙ୍ଗରିପାଲିର ଗୁଟେ ଘର ଖାଲି ନି ଧସକେଇ, ତାର୍ ମାନେ ଏଇ ଗୁଟେ କହେଲେ କି ନି ଧସକ, ଆମର୍ ଚିହ୍ନାଟେ ଥାଉ ବୋଲିକରି। ଆର୍ ସବୁ ଇଟା ଦେଖ, ସବୁ ଆରୁ ନିନ ଘର ଦୁଆର। ଇଟ୍ ଫିଟ୍ ହେଇଯାଇଛି। ଦେଖୁନ୍, ସବୁ ଘର ଦୁଆର ଧସି ଗଲାନ। ଲେକିନ୍ ସରପଞ୍ଚ ଆଜ୍ଞାର କାହାର ଇଏ କିଏ ଜାନେ। ଇଆ ପ୍ରୋଜେକ୍ଟ ବନବାରେ ଡ୍ୟାମ୍‌ର ଇଟା କାମ କରୁଛନ୍ ତାହେଲେ ଇନ। ହେଥିର୍ ଲାଗି ଦେଖୁନ୍, ଚାଲୁଛେ ତାହେଲେ ଇନ ଡ୍ୟାମ୍‌ର ଏଇ ସାଇଡ୍‌କେ। କାଣା ବନବା, I don't know actually। ଲୋକ ଯାଉଛନ୍ ଡ୍ୟାମ୍ ନୂଆ ଦେଖି। ଦେଖୁନ୍। ବାଇକ୍ ଇନ ରଖିକରି ଯାଉଛୁଁ, ଆଗକେ ଯେଇ ନି ଦେବାର୍, ବହୁତ ଭିଡ଼ ବୋଲିକରି। ନିହାତି 1 କିଲୋମିଟର ତକ୍ ଚାଲି କରି ଯିବାକେ ପଡ଼ବା ଏନୁ ଆମର୍ ଲେ। ପଳେଇ ଯିବାଟା ହେଲା। ଥଣ୍ଡା ତେ କାଣା ଅଛି ଆଜ୍ଞା ଧରି। ସୁଟିଂ ନି ମାର। ଓ ଭାଇ। ହେ ପ୍ରଭୁ ବୋଲମେ ସି। ସୁଟିଂ ନି ମାରତା। ହେ ପ୍ରଭୁ ବୋଲମେ। ଉପର ଯାଉଛନ୍ ଯିମା ରେ। କାଣା ଫୋନ୍? କାଁ ହେବେ କାବା? ଭାବିଛି ବାବୁ, ହାର୍ଟ ମାରିଦେଲା। ଏ ବାରେ, ତୁ ୱାଗୋ, ଅଥା ଲାଗିଗଲା ରେ। ଇନୁ ଟିକେ ଉପରକେ ଯିମା ଭାଇ, ବହୁତ ଭିଉ ଖତରନାକ ଦିଶବା ଏନ୍ତା ଲାଗୁଛେ। ଆର୍ ମୋର୍ କ୍ୟାମେରା ଟିକେ ଟିକେ ଖରାପ ଅଛେ, ଟିକେ ମାଫ କରିଦେବ ସେଟା। ଆର୍ମିଟେ କରା ଅଛି ରେ। କମାଣ୍ଡୋ। ଇହେ ବା, ବହୁତ ଖାଲ ଅଛେ ରେ। ଓ ଭାଇ ସାହେବ। ଏଟା ଦେଖୁନ୍, ଆମର୍ ବିଜେଡି ପାର୍ଟିର ନବୀନ ପଟ୍ଟନାୟକର ଫଟୋ ରହିକରି ଅଛେ। ଆର୍ 5 ଲେଖା ହେଇଛେ, କେନ୍ଥିର୍ ଲାଗି କିଏ ଜାନେ। ପହଞ୍ଚି ଯାଇଛୁ ଆମେ ତମିଆ ତକ୍। ତମିଆନ ଆମେ କାଣା ଗୋଟେ ଖାଇଲୁ, ବହୁତ ଭୋକ୍ ଲାଗୁଥିଲା, କିଛି ଖାଇ ନାଇଁ ଦିଏନ, ଖାଲି ଆଇସ୍କ୍ରିମ୍ ଗୁଟେ ଗୁଟେ ଖାଇଦେଲୁ ନା ରେ। ତ ତମିଆ ପହଞ୍ଚି ଆନୁ, ଖାଇକରି ଟିକେ ଏଛେନ୍ ଭଲ୍ ଲାଗୁଛେ, ଚାଲି ଆନୁ ଆର୍ ଟିକେ ଇନ ଠିଆ ବନନୁ ଆର୍ ଭାବନି କି ବ୍ଲଗ୍ ଟିକେ ଶେଷ କରସି। ବହୁତ ଭଲ୍ ଲାଗଲା ଡ୍ୟାମ୍ ବୁଲି କରି। ତମକୁ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ସବସ୍କ୍ରାଇବ୍ ଟିକେ କରିଥିବ। ଆଉ ଜଲ୍ଦି ମିଲୁଛୁ ଆଉ ଗୁଟେ ବ୍ଲଗ୍‌ରେ। ବାଏ, ଜୟ ହିନ୍ଦ।